ହ୍ୟାଲୋ ଏଭ୍ରିୱାନ୍, ୱେଲକମ୍ କରୁଛେଁ ଆଉ ଗୁଟେ ନୂଆ ଫ୍ରେଶ୍ ବାଲା ଭିଡିଓକେ। ଦେଖୁନ୍, ଇଟା ନରସିଂହନାଥର ମର୍ଣ୍ଣିଂ ଭ୍ୟୁ। ଆମେ କାଲି ରାତି ଷ୍ଟେ କରିଥିଲୁ ନରସିଂହନାଥ ପାଖେ ହିଁ, ଆରୁ ଇଟା ସକାଲ ସକାଲ ନରସିଂହନାଥ ଆସ୍ଲୁ ଆରୁ ଏଇନେ ଏକା ଗାଧା ପାଧା ହେଇକିନା ରେଡ଼ି ହେଇଗଲୁ। ଏବେ ଯିମା, ଚାଲୁନ୍ ନରସିଂହନାଥ ଦର୍ଶନ କରି। ସକାଲର ଭ୍ୟୁ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଇନେ ତ ଖୁବ୍ ସାରା ବସ୍ ଇଟା ମାନେ ଥିଲା ସବୁ, ଇନେ ବୁଟ୍ ଦଉଥିଲେ ଆରୁ ସବୁ ଦର୍ଶନ କରବାକେ ଗଲେ। ଆମେ ତ ଏନେ ଶୌଚାଳୟ ଯେନ୍ ଥିଲା ସେନେ ଗାଧା ପାଧା କଲୁ, ବୁଟ୍ ନେଇ ଦେଇ, ଖୁବ୍ ଥଣ୍ଡା ପାଣି ବୋଲିକରି। ତାପରେ ଇଟା ଦର୍ଶନ କରବାକେ ଚାଲୁ। ସବୁ ଆଗେ ଗଲେ ନା, ମୁଇଁ ପଛେ ଚାଲିଛି ଏଇଟା ମିମିକେ ଧରିକିନା। ମିମି ଟିକେ ସକାଲୁ ସକାଲୁ ଉଠିଛେ ତ ଟିକେ ଅପସେଟ୍ ଅଛେ, ଟିକେ ଫ୍ରେଶ୍ ନି ହେବାର୍ ତା। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଯାହା ଟିକେ ଟିକେ କ୍ଲିପ୍ ନେଇଛେ, ବେଶୀ କ୍ଲିପ୍ ନି ନେବା। ଇଟା ମୋବାଇଲ୍ ବି ମୋର୍ ପାଖେ ନେଇ ଥାଇ, ଇଟା ସେମାନେ ଏକା ଯାହା ସୁଟ୍ କରିଛେ ଟିକେ ଟିକେ। ଦେଖୁନ୍, ମୁଇଁ ବି ପଛେ ଭିଡିଓ ଦେଖିଲି। ନରସିଂହନାଥ ଭଗବାନଙ୍କର ତ ବହୁତ ହି ଭଲସେ ଦର୍ଶନ ହେଲା, କାହିଁକି ବୋଇଲେ ଖାଲି ଥିଲା ପୁରା, ଲୋକ୍ ବେଶୀ ଭିଡ଼୍ ନେଇ ଥାଏ, ସବୁ ଗାଧା ପାଧା କରୁଥିଲେ ହେତ୍କି ବେଲେ। ଆମେ ଯେତେବେଲେ ଦର୍ଶନ କଲୁ, ଏଇଟା 6-7 ବାଜିଥିଲା, ବେଶୀ ନି ବାଜିଥାଇ। ତାର ଉପରେ ଆଉ ଗୋଟେ ମନ୍ଦିର ଅଛେ ବୋଲିକିନା ଏଇଟା ମାନେ ଦେଖି ଯାଉଛନ୍। ମୁଇଁ ତ ଉପରକେ ସିଢ଼ି ନି ଚଢ଼ି ପାରେ, ମୁଇଁ ତଲେ ଯାହା ବୁଲୁଥିଲି। ଏତେ ସୁନ୍ଦର ସୁନ୍ଦର ଜାଗା ଅଛେ ତଲେ ବି ବୁଲବାକେ, ତ ବଢ଼ିଆ ଲାଗଲା। ମୁଇଁ ତଲେ ବୁଲୁଥିଲି, ଏଇଟା ଏମାନେ ଉପରକେ ଯାଉଛନ୍। ଆର୍ ଏନେ ମାଙ୍କଡ଼ ମାନେ ବି ଏତେ ଅଛତ୍, ବାପରେ, ଇଏ ପୁରା ଝିକି ନେବେ ନା ଝାଡ଼ା ବି ଧରିଥିବ। ତ ମୁଇଁ ତ ଉପରକେ ନି ଯାଇ, ଇମାନେ ସବୁ ଉପରକେ ଗଲେ। ଦେଖୁନ୍ କେତେ ସାରା ମାଙ୍କଡ଼ ପୁରା ଦୋଲ ଦୋଲ ହେଇକିନା ବୁଲୁଛନ୍, ଝାଡ଼ା ଧରିଥିବ ବୋଲେ ପୁରା ଝିକି ନେବେ ପୁରା। ଦେଖୁନ୍ ଝରଣା ଗୋଟେ କେତେ ସୁନ୍ଦର ଦିଶୁଛେ। ତ ଇନେ ଦର୍ଶନ ସାରମୁ, ତାପରେ ଆରୁ ଗୋଟେ ନେକ୍ସଟ ଜାଗାକେ ଯିମୁ। ଆମର୍ ଘର୍ ଗଲା ବେଲକା, ହଁ, ଯେନ୍ ଯେନ୍ଟା ରୋଡ଼ରେ ପଡ଼ବା। ତ ଇଟା ଆମେ ଖରିଆର ପାଖାପାଖି ହେଇଗଲୁ ନା, ତ ଖରିଆରରେ ତ ଗୋଟେ ଫେମସ୍ ଜାଗା ଅଛେ ଯେନ୍ଟା କି ତିଖାଲି ଡ୍ୟାମ୍। ତ ଏଇଟା ଆମେ ତ ଆଗରୁ ଆସିଛୁ ତିଖାଲି ଡ୍ୟାମ୍। ମାମୁଁ ମାଉସୀ ଘର୍ ମାନେ ନେଇ ଯାଇ, ତ ସେମାନେ ତିଖାଲି ଡ୍ୟାମ୍ ବୁଲବାକେ ଯିବେ। ତ ଚାଲୁନ୍ ଏବେ ଯିମା ତିଖାଲି ଡ୍ୟାମ୍। ଏଇଟା ପାଖାପାଖି ହେଇଗଲୁ ନା ଆମେ। ଦେଖୁନ୍, ଦୁଇ ସାଇଡ଼୍ ପାଏନ୍ ଦିଶୁଥିବା ଡ୍ୟାମ୍ର। ତ ଚାଲୁନ୍, ଆପଣମାନକେ ବି ଦେଖାମି ତିଖାଲି ଡ୍ୟାମ୍। ସେନେ ବୋଟିଂ କର୍ମା ବୋଲି ଭାବୁଛୁ, ତ ଦେଖାଯାଉ କେନ୍ତା ହଉଛେ ଯେ ବୋଟିଂ। ଚାଲୁନ୍ ଯିମା ଆମର୍ ସାଙ୍ଗେ। କେତେ ସୁନ୍ଦର ଦୃଶ୍ୟ ଦେଖୁନ୍, ଭ୍ୟୁ ପୁରା। ଦେଖୁନ୍, ଏଇଟା ମୁଇଁ ନୂଆପଡ଼ାରେ ହିଁ ଗୁଟେ ସମ୍ବଲପୁରୀ କୁର୍ତ୍ତି ଘିନ୍ଲି ଆରୁ ନୂଆଟା ଏକା ପିନ୍ଧିଦେଇଛେଁ, ପୁରା ଢିଲା ହେଉଛେ। ହେଟା ଆମେ କଥା ହଉଛେ, ସାଙ୍ଗେ ସାଙ୍ଗେ ଘିନିକିନା ସାଙ୍ଗେ ସାଙ୍ଗେ ପିନ୍ଧଲି ପୁରା ବୋଲି। ଇନେ ଫ୍ରେଶ୍ ମାଛ୍ ବି ମିଲସି, ଡେମ୍ ତ ଧରୁଥିବେ ମାଛ୍ ବୋଲିକିନା ବଡ଼୍ ବଡ଼୍ ମାଛ୍ ମିଲସି। ଗଲା ଥର ଆମେ ଆସିଥିଲୁ ତ ଖୁବ୍ ଗୁଡ଼ା ମାଛ୍, ଚିଙ୍ଗଡ଼ି ଏନ୍ତା ନେଇଥିଲୁ, ତ ଏବେ ବସିଥିବା କେଁ ବୋଲିକିନା ଏଇଟା କଥା ହଉଛୁ ଆମେ। ମିଲବା ବୋଲିକିନା କହୁଛେଁ ମୁଇଁ। ତ ଚାଲୁନ୍, ଏବେ ତ ବସାବା କଥା, ନି ବସାବାର୍ ଗୁଟେକ୍ ବି। ଚାଲୁନ୍, ଆଗକେ ବସେଇଥିବେ କି କେନ୍ତା ଯେ ଦେଖମା। ଦେଖୁନ୍, ଏଟା ପଚରଉଛନ୍ ମୋର୍ ହଜବେଣ୍ଡ, ମାଛ୍ କାଣା ଅଛେ କି ବୋଲିକିନା। ନେଇ ବୋଲୁଛନ୍ ସେମାନେ, ନେଇ ଥାଇ, ମାଛ୍ ସରେଇ ଦେଇଥିଲେ ନା ଯାହା ବି ଥିଲା। ଏଟା ଉତରୁଛନ୍, ଦେଖୁଛନ୍ କାଣା ବସେଇଛେ ବୋଲିକିନା, ଚିଙ୍ଗଡ଼ି କି ମାଛ୍ କାଣା ଗୋଟେ ବସେଇଥିଲା। ପାଖାପାଖି ହେଇଗଲୁ ନା ଆମେ। ଥିଲୁ, ଆସେ ଏଥର। ସିଏ ଭିଡିଓ ଡ୍ରୋନ୍ କରବା ନାଇଁ, ଡ୍ରୋନ୍ କଲେ ଏକ୍ସଟ୍ରା ଲାଗବା କାଁ ହେଲେ। ଏବେ ଆମେ ଯିମୁ ବୋଟିଂ କରି। ଜୋର ନା ମାଇ, ତାଙ୍କୁ ଏକ୍ସପିରିଏନ୍ସ ଅଛି। କେନ୍ତା ଲାଗୁଛେ ତୁମକେ ବୋଟିଂ ରେ ବସବାକେ ଏବେ? ଆଚ୍ଛା, ବଢ଼ିଆ ଲାଗୁଛେ। ଏବେ ମୁଇଁ ବୋଟିଂ କରିମି। ହଁ। ମୁଇଁ ଗୁଟେ ଥର କରି ଛାଡ଼ଲିନେ। କେନେ କରଲ? ଚାଲ ମିମି, ଆମ ମିମି ବି ବସବା, ସେ ଥର ନାଇଁ ବସଥାଇ, ଛୋଟ ଥିଲା ଆରି। ଚାଲ, ଚାଲ, ଚାଲ। ଚଲୋ, ଚଲୋ। ନା, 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 ନା। ସେଟା ବି ଏକ୍ସଟ୍ରା ପଇସା ନେସି, ଏନ୍ତା ଏନ୍ତା କରବାଟା ଏକ୍ସଟ୍ରା ପଇସା, ସିଧା ସିଧା ଆନବାଟା। ଦେଖୁନ୍, ଏଇଟା ଆମେ ପୁରା ଲାଇଫ୍ ଜ୍ୟାକେଟ୍ ସବୁ ପିନ୍ଧିକିନା ବାହାରଲୁ ପୁରା ଯିମାକେ, ବୋଟିଂ କରବାକେ ଗଲୁ। ତ ତ ସେ ଗଲା ଥର ଆସିଥିଲୁ ତ ମିମି ଖୁବ୍ ଛୋଟ୍ ଥିଲା, 3-4 ମାସ୍ର ଥିଲା, ତ ମିମିକେ ନେଇ ନି ଥାଇ। ମିମିକେ ମୋର୍ ଶାଶୁ ଧରିଥିଲେ, ଆରି ଆମେ ଦୁଇ ଲୋକ୍ ବୋଟିଂ କରିଥିଲୁ। ତ ସେ ଥରର ଭିଡ଼ିଓ ବି ଅଛେ। ଇଥର ବି ଡ୍ରୋନ୍ର ଭିଡ଼ିଓ କରାହେଇଛେ, ମସ୍ତ ହେଇଛେ। ସେ ଭିଡ଼ିଓ ବି ଆପଣମାନକେ ଦେଖାମି, ଅପଲୋଡ଼ କରମି, ଦେଖବେ। ଆରୁ ଏଇଟା ଆମେ ବାହାରଲୁ ବୋଟିଂ କରବାକେ। ଏଇଥର ଖୁବ୍ ଲୋକ୍ ଅଛୁ ତ ଗୁଟେ ବୋଟ୍ରେ ତ ନାଇଁ ହୁଏ, ଦୁଇଟା ବୋଟ୍ କରାହେଇଛେ। ତ ଚାଲନ୍ ଏନ୍ଜୟ କର୍ମା, ବୋଟିଂ କର୍ମା। ଏଇଟା ଗୁଟେ, ଏଇଟା ଏମାନେ ଉତରିଲେ ଆମେ ବସ୍ମୁ ଏନେ ଯାଇକିନା। ମିମି ଡରବାକେ କେନ୍ତା ଯେ, ମିମି ଫାର୍ଷ୍ଟ ଟାଇମ୍ ବସୁଛେ ଇଠା, ଆଗନୁ ନାଇଁ ବସିଥାଏ। ସମ୍ବଲପୁରରେ ସେଟା ଡଙ୍ଗା ବସିଥିଲା, ତ ହେଟା ତ ସ୍ଲୋରେ ଯାଉଥିଲା ନା, ତ ହେନେ ନାଇଁ ଡରି ମିମି। ଇନେ ଇଟା ତ ଖୁବ୍ ସ୍ପିଡ଼ରେ ଯିବା, ତ ହେନେ ଡରବାକେ କେନ୍ତା ଯେ, ତାକେ ବି ଲାଇଫ୍ ଜ୍ୟାକେଟ୍ ପିନ୍ଧା ହେଇଛେ। ସେ ପୁରା ଓଡ଼ ଓଡ଼ ହଉଛେ ଯେ କାନ୍ଦୁଛେ, ତାକେ ମୁଇଁ ଧରିଛେ। ଦେଖବା ମିମି ଡରୁଛେ କି କେନ୍ତା ଯେ, କେନ୍ତା ତାର୍ ଏକ୍ସପିରିଏନ୍ସ ରହୁଛେ। ଡ୍ରୋନ୍ ଭିଡ଼ିଓ ଯେତେବେଲେ ଆସ୍ବା ଛାଡ଼ମି ଆପଣମାନକେ, ଦେଖବେ। ତ ଚାଲୁନ୍, ଇଟା ଆମର୍ ଟ୍ରିପ୍ ସରୁଛେ ଇନେ। ଇନୁ ଆମେ ସିଧା ଘରକେ ଯିମୁ ନା, ଆରୁ ମାମୁଁ ମାଇଁ, ମଉସା ମାଉସୀ ସେମାନେ ବି ପଲାବେ ରାୟଗଡ଼ା, ଆରୁ ଆମେ ବି ଆମ ଘରକେ ଯିବୁ, ସେମାନେ ଘରକେ ନି ଆସତ୍ ନା। ତ ଇ ଟ୍ରିପ୍ ଆପଣମାନକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ କହେବେ। ଛତିଶଗଡ଼ରେ ଆଉ କେନ୍ କେନ୍ ଜାଗା ଥିଲା ଆମେ ଯେନ୍ଟା ନେଇ ବୁଲି, ସେଟା ବି କହେବେ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ ଆଣ୍ଡ ସେୟାର କରବେ। Thanks for watching.